ଏଭ୍ରିୱାନ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ମୁଇଁ ବି ବହୁତ ସାରା ଭଲ୍ ଅଛେଁ। ଆଉ ଆଜି ମର୍ଣ୍ଣିଂ ଭିଡ଼ିଓରେ ଆପଣମାନଙ୍କୁ ସ୍ୱାଗତ, ଛୋଟିଆ ବ୍ଲଗ୍‌ଟେ ଦଉଛେଁ ଆପଣମାନଙ୍କୁ। ଆପଣମାନେ କେନ୍ତା ଲାଗଲା, କାଣା ଲାଗଲା, ମତେ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ମୁଇଁ ଆଜି ପୂଜା ପୂଜି ସବୁ ସାରିଲି, ବାସି କବାର୍ ଯେତେ ସବୁ ସରଲା, ଗଧା ପଧା ସବୁ ସରଲା, ପୂଜା ପୂଜି ସବୁ ସରଲା। ଆଉ ମୁଇଁ ଆଜି କାଣା କାଣା କରୁଛେଁ, ଆପଣମାନେ ଟିକେ ମୋର୍ ସାଙ୍ଗେ ଯୋଡ଼ି ହେଇକରି ରହୁନ୍, ଦେଖୁନ୍, ଏନ୍ଜୟ କରୁନ୍, ବିନା ସ୍କିପ୍‌ରେ ଦେଖୁନ୍। ଯେନ୍‌ମାନେ ବି ସବସ୍କ୍ରାଇବ୍ କରିଛନ୍, ପ୍ଲିଜ୍ ଆପଣମାନଙ୍କୁ ମୁଇଁ ଏତ୍କି ରିକ୍ୱେଷ୍ଟ କରୁଛେଁ ଯେ ଅନସବସ୍କ୍ରାଇବ୍ ନାଇଁ କରୁନ୍। ଠିକ୍ ଅଛେ, ଚାଲୁନ୍ କାଣା କାଣା କର୍ମା ଦେଖମା ସକାଲୁ। ବାବୁ ବି ଅଲରେଡ଼ି ସ୍କୁଲ ଗଲେନ, ବେଲେ ପୁଇ ତ ଟ୍ୟୁସନ୍ ଯାଇଛେ, ବାବୁ ସ୍କୁଲ ଗଲା। ଆଉ ଠିକ୍ ଅଛେ, ଚାଲ। ଇଟା ଦେଖୁନ୍, ମୁଇଁ ସବୁ ବାସି କବାର୍ କୁବରି କରିଦେଲି ବଲତ, ଆର୍ ଗଧା ପଧା ସବୁ ସାରିଦେଲି, ଝାଇଁ ଝପଟ ସବୁ ସାରିଦେଲି। ଆର୍ ନିକେ ମୁଇଁ ରନ୍ଧା ଶାଲ୍‌କେ ପଲେଇ ଆଇଲି। ରନ୍ଧା ଘରକେ ମୋର୍ ତ ଇନ ଏକା, ତାମାନେ ଜାନିଛନ୍ ତ, ମୋର୍ ତ 3-4 ଘଣ୍ଟା ମୋର୍ ରନ୍ଧା ଘରେ ଏକା ବିତସି ବଲତ। ତାପରେ କାଁ କରସି ବଏଲି, ସିଆଡ଼େ ନିକେ ମିଲ୍ ମେକର୍‌କେ ବସେଇ ଦେସି ବଏଲି, ଇଆଡ଼େ ଭାତ୍ ପାନି ବସେଇ ଦେସି ବଏଲି। ତ ଦେଖୁନ୍, ମୁଇଁ ସବୁ କାମ୍ ଧାମ୍ ଯେନ୍ତା ସବୁ ସାରିଦେଲି, ଆର୍ ଭାତ୍ ପାନିକେ ବସେଇଦେଲି, ଆର୍ ସିଆଡ଼େ ମିଲ୍ ମେକର୍‌କେ ବସେଇଦେଲି। ଆର୍ ଯେତେ ଦେଖବୁ ହରବର ହଉଥିବ ନିକେ, ଯେତେ ହରବର ହଉଥିବ ନିକେ, ସେତେ ହାତୁ ଗୋଡ଼ୁ ସବୁ ପଡ଼ି ଯାଉଥିସି। ମୁଇଁ ତ ଦେଖ୍ସି, ମୁଇଁ ଯେତେ ହରବର ହେସି ନିକେ, ମୁଇଁ ସେତେ ପକାତେଲ୍ ଯାଉଥିସି କବାର୍। ଭାଏଲ୍ ଜଲ୍ଦି ଜଲ୍ଦି ସରବା ବୋଲିକରି ଜୀବନ୍ ଆතුର୍ ବାତୁର୍ ହେଇକରି କବାର୍ କରବ କିନି। ବେଲେ କାଁ କରବ କହ, ମୋର୍ ହାତେ ତ ଟାଇମ୍ ନି ଥାଏ। ବାବୁ ଯାଏସି 7:10, 7:15କେ ବାବୁ ସ୍କୁଲ ଯାଏସି। ତାପରେ ସ୍କୁଲ ଯାଇକରି ନିକେ, ସ୍କୁଲ ବଡ଼ ବଡ଼ 7:30, ତାପରେ ନିଜର୍ ଗଧା ପଧା ସବୁ ସାରବ। ଆର୍ ସବୁଦିନ ତ ମୋର୍ ତ ଥାଇରଏଡ୍ ଅଛେ ବେଲେ ମୁଇଁ ସବୁଦିନ ନିକେ ଆର୍ଲି ମର୍ଣ୍ଣିଂ ଗାଧି ନି ପାରେ ବଲେ ତ 5 ବଜେନୁ ଦିନେ ଦିନେ ଗାଧସି, ଦିନେ ଦିନେ ନି ଗାଧେ। ବେଲେ ଏବେ ଡକ୍ଟର ମନା କରିଛେ, ଟିକେ ନି ଗାଧା ପଧା କରବ, ଥାଇରଏଡ୍ ଲାଗି ବୋଲିଛେ। ତ ମୁଇଁ ପହେଲା ମଝିରେ ବହୁତ ଜଲ୍ଦି ଗାଧି ଦଉଥିଲି, ହେଥିର୍ ଲାଗି ବୋଲିକିରି ଏବେ ଟିକେ ଡକ୍ଟର ମନା କଲା, ଯେନ୍ତା ଥାଇରଏଡ୍ ବଢ଼ି ଯାଉଛେ ତୁମରଟା, ନି ଗାଧବ ବେଲେ ତ ନି ଗାଧବାନ ବଲ ତ। କାଁ କରବ, ଦେହ ପା କଥା କହିପାରବ କେଁ? କେତେବେଲେ ଭଲ୍ ଥିବ, କେତେବେଲେ ଖରାପ୍ ହେଇଯିବା ନି, ଦେହ ପା କିଛି ତ କହି ନି ହୁଏ। ହେଥିର୍ ଲାଗି ମୁଇଁ 7:30 ବଜେ, ଏବେ 7:15କେ ବାବୁକେ ପଠେଇ ଦେସି, ଆର୍ ଗଧା ପଧା କରସି ବଲ ତ। ଦିନେ ଦିନେ ହେନ୍ତା କରି ଗାଧସି, ଦିନେ ଦିନେ ଜଲ୍ଦି ଗାଧସି, କିଛି ତ ଠିକ୍ ଠିକଣା ନି ଥାଏ ମୋର୍। ଆଉ ହେଟା ଗଧା ପଧା ସବୁ ସାରିକରି ଚାଉଲ୍ ଚୁଲା ଦେଖୁନ୍ ଲଗେଇଦେଲି ହେଟା। ଆରୁ ବଲସନ୍ କି ଚାଉଲ୍ ଲଗାଲା ବେଲକେ ମହାଲକ୍ଷ୍ମୀକେ ସ୍ମରଣା କରି କରି ଚାଉଲ୍ ଲଗାବ ବଲସନ୍, ହେଥିର୍ ଲାଗି ମୁଇଁ ବି ହେନ୍ତା କରସିଁ। ଆଉ ଦେଖୁନ୍, ଇଟା ଚାଉଲ୍‌କେ ଲଗେଇଦେଲି, ଆର୍ ସିଆଡ଼େ ମିଲ୍ ମେକର୍‌କେ ବସେଇଦେଲି, ଆରୁ ଇଆଡ଼େ ମସଲା ବାଟବାର୍ ଲାଗି ରେଡ଼ି ରାଡ଼ି କରୁଥାଏଁ। ହୁଏତ ମେସିନ୍ ମୁସିନା ଗୁଟେ ରଖବାର୍ କଥା ବୋଇଲେ, ମୁଇଁ ଆଜ୍ ହେନ୍ତା ବୋଲି ଭାବୁଥାଏଁ। ଏନ୍ତା ଗୁଟେ ଝାଁ ଚପଲ ରନ୍ଧା ବଢ଼ା କରିଦେବାର୍ ମେସିନ୍ ମିଲୁଥିତା ବୋଲେ ନିକେ ମେସିନ୍ ଗୁଟେ ଘିନି ଆନତି ବୋଲି ଭାବି ଭାବି ହେଟା କରୁଥାଏଁ। ଆରୁ ଇଆଡ଼େ ମିଲ୍ ମେକର୍ ଇଆଡ଼େ ଉତରି ଯାଇଥିଲାନ ବଲ ତ। ଆର୍ ଏଟା ମିଲ୍ ମେକର୍ ଉତରି ଉତରା ଗଲା ତ, ଏଟା ପୁଛା ପୁଛି ଟିକେ ସବୁ ସାରିଦେଲି, ଦେଖିଥିବେ। ଆର୍ ଇଟା ଦେଖୁନ୍, ମୁଇଁ ମସଲା ଟିକେ ବାଟିଦେମି ବଏଲି। ମସଲା ମୁସଲି ଅଲଗା ଦିନ ଥିସି ବଲ ତ, ମସଲା ଟିକେ ସବୁଦିନ ନି ଥାଏ। ଆର୍ ଇଟା ମସଲା ମୁସଲି ବାଟି ବୁଟା ଦେଲି। ରବାର୍‌କେ ରବାର୍ ସବୁଦିନ ମସଲା ବାଟିକି ରଖି ଦେଇଥିସି। ପିଠଉ ହେଲା କି ମସଲା ହେଲା, ଯାହା ବି ହଉ, ବାଟି ବୁଟାକେ ରଖି ଦେଇଥିସି। ବାକି ଇଟା ସବୁ, ଇଟା ଦେଖୁନ୍, ମୁଇଁ ମସଲାକେ ନିକେ ଗୁଟେ ଗିନାରେ ରଖି ଦେଉଛେଁ। ସମସ୍ତେ ଏନ୍ତା କରବେ, ଦେଖିବେ, ମସଲା ବାଟି ଦେବେ, ଅଧିକା ଟିକେ ସଫିସିଏଣ୍ଟ ବାଟି ଦେବେ, ମସଲାକେ ଗିନାରେ ରଖିଦେବେ। ମୁଇଁ ତ ପ୍ରାୟ ହେନ୍ତା କରସି, ରବାର୍‌କେ ରବାର୍ ବାଟି ବୁଟା କରି ନିକେ ସବୁ ରେଡ଼ି କରି ଦେଇଥିସି। ଆର୍ ଯେନ୍ ଦିନ ଜହ ଜୁହା ଟିକେ ରାନ୍ଧବେ ନିକେ, ମସଲା ମୁସଲି ସରି ନି ଯାଏସି କେଁ ଟିକେ। ଏଟା ଆର୍ ଦେଖୁନ୍, କାହାର କେନ୍ତା ଅଭ୍ୟାସ ଯେ ମୁଇଁ ଯାହା ବି ରାନ୍ଧସି ନିକେ, ଯେକୌଣସି ବି ପାଏନ୍ ହାତ୍ ବି ହେମି ନିକେ, ମୋର୍ ଶାଢ଼ୀରେ କିମ୍ବା ନାଇଟିରେ ପୁଛବାର୍ ନିକେ ଆଦତ୍ କେଭେ ନି ଗଲା। ନିଜେ ସବୁବେଲେ ମନା କରସନ୍, ହେନ୍ତା ନି ପୁଛବୁ, ଭଲ୍ ନି ଲାଗେ, ଉଦା ଉଦା ହେଇଥିସି, ଅସ୍କଟିଆ ଦିଶୁଥିସି ବଲସନ୍। ବାକି କାହାର କେନ୍ତା ଯେ, ମୁଇଁ ତ ହେନ୍ତା ସବୁ ଜିନିଷ୍ ପୁଛି ଦେସି ବେଲେ ସେ ରାନ୍ଧଲା ଜାଗାଟା ବହୁତ୍ ଖରାପ୍ ଲାଗୁଥିସି। ପ୍ରାୟ ହେନ୍ତା କରସି ମୁଇଁ। ଆରୁ ଇଟା ଦେଖୁନ୍, ମୁଇଁ ପ୍ରେସର୍ କୁକର୍‌ରେ ନିକେ ଦାଏଲ୍‌କେ ଧୁଇ ଧୁଆ ଦେଲି ଆର୍ ପାତଲ୍‌ଘଣ୍ଟା ଗୁଟେ ଲଗେଇଦେଲି, ରାହେର୍ ଦାଏଲ୍ ରାନ୍ଧବାର୍ ଥିଲା। ବେଲେ ମାଉସୀ ପ୍ରେସର୍ କୁକର୍ ନି ମାଜିଥିଲେ, ରାତିନୁ ପଡ଼ିଥିଲା କିନି ବାସି ପ୍ରେସର୍ କୁକର୍। ମାଉସୀକେ କହିଲି, ମାଜିଦେବ ଗୋ ଟିକେ ବଏଲି, ଶୁନ୍ ଶୁନ୍ ବୋଲୁଛ କାଏଁ, ଶୁନ ନି ବୋଇଲେ, ଫେର୍ ହେଟା ମାଜି ମୁଜା ଦେଲି ହେଟା। ଆର୍ ଦାଏଲ୍‌କେ ଧୁଇ ଧୁଆ ଦେଲି, ଟମାଟର୍‌ଟେ ଲଗେଇଦେଲି, ଆର୍ ନୁନ୍ ହଲ୍ଦି ମିଶେଇକରି ନିକେ ଥରେକେ ସିଟି ମାରିଦେସି। ଆର୍ ଦିନେ ଦିନେ ମୁଇଁ ତ ପରଝି କରି ବି ଦାଏଲ୍ ବସେଇ ଦେସି ବଲତ କେ, ଟାଇମ୍ ସର୍ଟେଜ୍ ଲାଗି ସବୁ ଜିନିଷ୍ ତ ମ୍ୟାନେଜ୍ କରବାକେ ପଡ଼୍ସି। ଆର୍ ଦାଏଲ୍‌କେ ସିଟି ମାରିଦେଲି, ଆର୍ କାକେର୍ କାଟ୍ମି ଇହାଦେ ବୋଲି ଭାବୁଥିଲି, କାକେର୍ ରାଇ କରବାର୍ ଲାଗି। ଦେଖବେ, ଆଗରୁ ପୂର୍ବର୍ ଲୋକମାନେ କାକେର୍ ରାଇ ଇଟା ମାନେ ସବୁ ଖାଆନ୍ ଯେ, ଦେଖବେ ଯେତେବେଲେ ବି ବନାସନ୍ ନିକେଁ, ଗାଁ ଗହଲିରେ ବି ଆମେ କେନ୍ତା ପ୍ରେସର୍ ସବୁ ତ ଗ୍ରାଇଣ୍ଡର୍‌ରେ ଘୁର୍‌ରୁ ଘାର୍ କରିଦଉଛୁଁ ନିକେଁ, ପ୍ରେସର୍‌ରେ ସିଟି ମାରି ଦଉଛୁଁ, ଗ୍ରାଇଣ୍ଡର୍‌ରେ ଘିରେଇ ଦଉଛୁଁ। ଏବେ ତ ସବୁ ଇ ଯୁଗରେ ଏନ୍ତା ହଉଛେ ନା, ବାକି ପୂର୍ବେ କେନ୍ତା ଶିଲେ ଦେଖିବେ ବାଟନ୍ ଯେ ନିକେ ରାଇ ଟିକାକ ଭଲ୍ ଲାଗେ। ମୁଇଁ ଇଟା ଲେସୁନ୍ ଟିକେ, ସୁର୍ଷୋ ଟିକେ, ଶୁଖା ମିର୍ଚା ଟିକେ ଦେଇକି ରାଇ ବାଟି ଦଉଥିଲି। ମୋର୍ ସେ ଖାସି ନିକେ ହେତେ ଦିନ୍ ହେଲାନ, ଖାସି ଯେ ଗାଁ ଖାସି ଯେ ଧରିଛି ଯେ ନିକେ ଖାସି ବି ମୋର୍ ଛାଡ଼ି ନି ପାରୁଛି। କଫ୍ ସିରପ୍ ସବୁ ସରିଗଲାନ ପଛେ, ଯେବେ ହେଲେ ଛାଡ଼ବା ନ ବୁଆ ବଇଲି, ଆର୍ ମୁସ୍କିଲ୍ ହେସି ବୁଆ ବଇଲି। କାଁ କରବ? ଯେବେ ତ ବେମାର୍ ଆଜି ନି ହେଲେ କାଲ୍‌କେ ଛାଡ଼ବା ନ ବୋଲ, ଚୁପ୍ ପଡ଼ିଦେବ ବୋଲେ ନିକେ ଦେଖିବେ ଅଟୋମେଟିକ୍ ଛାଡ଼ି ଯାଏସି। ଆର୍ ଦେଖୁନ୍, ରାଇରେ ନିକେ ଜହ ମିର୍ଚା ଦେବ ବୋଲେ ଆକ୍ଚୁଆଲି ଟେଷ୍ଟ ଲାଗ୍ସି, ବାକି ଛୁଆମାନେ ଖାଇ ନି ପାରନ୍ କିନି। ମୁଇଁ ନି ଦେଇ ମିର୍ଚା, ହେଟା ଶୁଖା ମିର୍ଚା ଦୁଇଟା ପକେଇଦେଲି ଆର୍ ଲେସୁନ୍ ଟିକେ ଆର୍ ଗ୍ରାଇଣ୍ଡର୍ ଥି ବାଟିଦେଲି। ମୋରଟା ଟିକେ କେନ୍ତା ଯେ ଗ୍ରାଇଣ୍ଡର୍ ରେ ବାଟିଲେ ପିତା କରସି, ଆପଣମାନେ କେନ୍ତା କରି ବାଟସନ୍ କାଣା ଯେ ମତେ ଟିକେ ବତାବେ ତ। ଆର୍ ମୁଇଁ ଯେକୌଣସି ବି ରାଇ କରସି ନିକେ ଗ୍ରାଇଣ୍ଡର୍ ରେ ବାଟି ଦେସି ବୋଲେ ମୋରଟା ଚିକନ୍ ନି ହୁଏ। ବୋଧେ ଆମର୍ ଇ ଗ୍ରାଇଣ୍ଡର୍ ଖରାପ୍ ହେଲାନ, ହେଥିର୍ ଲାଗି ନିକେ। ଗ୍ରାଇଣ୍ଡର୍ ରେ ବାଟୁଥିବେ ବେଲେ ନିକେ ଆମର୍ ସେ ଗ୍ରାଇଣ୍ଡର୍ ୱାସର୍ କି କାଣା ଯେ ଢିଲା ହେଇଯାଇଛେ, କାଁ ହେଲା ଜାର୍ ର ଯେ ପାଏନ୍ ସବୁ ପଡ଼ି ଯାଉଥିସି, କେଚକେଚା ଲାଗୁଥିସି। ହେଲେ ଗ୍ରାଇଣ୍ଡର୍ କେ ଯେତେ ଜିନିଷ୍ ୟୁଜ୍ କରବ ନିକେ, ଯେତେ ଇଲେକ୍ଟ୍ରିକ୍ ସାମାନ୍ ୟୁଜ୍ କରବ ନିକେ, ସେତେ ଘାଣ୍ଟି ହେବ। ଆଜି ଇଟା ନସଲା, କାଲ୍‌କେ ସେଟା ନସଲା। ଆମର୍ ହେନ୍ତା ହଉଛେ, ଆମର୍ ତ ହେନ୍ତା ଇନଭେଟର୍ ବି ହେନ୍ତା ନସି ଯାଇଛେ, କାଁ କରବ? ଦେଖୁନ୍, ଏଟା ପାଏନ୍ ସବୁ ବାହାରି ଗଲା ବେଲେ ଚିକନ୍ ବି ନି ହେବାର୍। ବୋଧେ ଜାର୍ ର ସେ ବ୍ଲେଡ୍ ବିଟା ବି ବୋଧେ ଖରାପ୍ ହେଇଯାଇଛେ। କାଁ ହେଲେ ଏଟା ସବୁ ସଜେଇ କରବ ବୋଲଛେ, ତାହାକୁ ଫୁରସତ୍ ନି ହେବାର୍ ବେଲେ ସଣ୍ଡେ ହେଲେ ଯାଇ ସଜାବେ। ଯେନ୍ଟା କି ସବୁଦିନ ତ ଆମେ ସବୁଦିନ ପେଣ୍ଡିଂ ରଖିଥିସୁଁ ସବୁ କାମ୍ କେ, ସବୁ ସଣ୍ଡେ ଦିନ ଏକା ଫୁଲଫିଲ୍ କରସୁଁ। କାଁ କରବେ, ସେ ତ ସକାଲୁ ଡ୍ୟୁଟି ଯିବେ ଯେ ରାତି ଯାଇ ଢୁକବେ ବେଲେ କାର୍ କାମ୍ ବୋଲି କରବେ ଛୁଆମାନଙ୍କୁ? ତ ଆମେ ହେଥିର୍ ଲାଗି ଟେମ୍ପୁ ଏକା କରିଦେନୁ, ଆମର୍ ଅସୁବିଧା ନି ଥାଏ। ତାହାକେ ଆନ, ତାହାକେ ଆନ ବୋଲି କେତେ କହବ? ସମସ୍ତଙ୍କର ଉପରେ ଡିପେଣ୍ଡ ହେବାର୍ ଲାଗି ଭଲ୍ ନି ଲାଗେ ନା। ବେଲେ ଆମେ ବୋଇନୁ ବାବୁର୍ ଲାଗି ବି ହେଥିର୍ ଲାଗି ଟେମ୍ପୁ କରିଦମୁ, ବାବୁ ଯିବା ଆଏବା ବୋଇନୁ। ଆର୍ ଆମେ ସବୁ ଜିନିଷ୍ କେ ରବିବାର୍ ଦିନ ଏକା ପେଣ୍ଡିଂ ରଖିଥିସୁଁ। ଆରୁ ଟିକେ ଟିକେ କବାର୍ କରସୁଁ ବଲ ତ। ହେଟା ଗ୍ରାଇଣ୍ଡର୍ ଦେଖୁନ୍ ବାଟିଦେଲି। ଆର୍ ସିଆଡ଼ୁ ବୋହୁ ମୋର୍ ସାଙ୍ଗେ ହେଟା କଥା ହଉଥିଲେ ସାଇଲନ କରି ରନ୍ଧା ବଢ଼ା ବୋଲିକିରି। ବେଲେ ଆମର୍ ଝରକା ଆଡ଼ୁ ସେ ବୋହୁ ଆସ୍ଲେ କଥା ହେସନ୍ ବଲ ତ, ହେନ୍ତା ଟାଇମ୍ ପାସ୍ ହେଇଯାଏସି। କଲୋନୀରେ ଏନ୍ତା ସମସ୍ତେ ଉପର୍ ତଲ୍ ହେଇକି ରହୁଛୁଁ ବେଲେ ଭଲ୍ ଲାଗ୍ସି। ମଝି ମଝି ସମସ୍ତେ ଏନ୍ତା ବାହାରିସନ୍ ତ କଲୋନୀ ଟାଇପ୍ ର କିନି, ଏନ୍ତା ଏକ୍ଲିଆ ଘର୍ ବାଗିରଟା ନି ହେସି, କଲୋନୀ ଟାଇପ୍ ର। ବେଲେ ବୋହୁ ବି କେତେବେଳେ କେନ୍ତା ଦୁଆର୍‌କେ ବାହାରିଲେ କଥା ହେଇଯାଏସନ୍, କେତେବେଳେ ଘରକେ ଆଏସନ୍, ହେନ୍ତା ରହିକି। ଦେଖୁନ୍, ରାଇକେ ବାଟିଦେଲି ଆର୍ ଗ୍ରାଇଣ୍ଡର୍ କେ, ଜାର୍ କେ ବୁତେଇ ଦେଇସି ବେଲେ ନି ବୁତେଇ ଦେଲେ ଫିର୍ ସେ ନାଇଁହେଲେ କହେସି କିନି, ନି ବୁତେଇ ଦେଲ କାଏଁ ଗୋ, ଖାଇସାଇଲେ ଖୁରିଗିନାକେ ବୁତେଇ ଦେବ ବୋଲିକି କହେସି। ଆର୍ ଏକ୍ଚୁଆଲି ଏନ୍ତା ବୁତେଇ ବୁତା ଦେଇଥିବ ବେଲେ ବି ସେମାନେ ବି ଇଜିଲି ଦେଖବ ମାଜି ମୁଜା ଦେସନ୍। ଆର୍ ଏଟା କାକେର୍ କେ ଦେଖୁନ୍, ଛୁଆ ଛୁଆ କରି କାକେର୍ କେ କାଟିଦେବେ। ଆରୁ ନିକେନ୍ ରାଇ ରାନ୍ଧିବେ ବେଲେ ଆର୍ ଗୁରସ୍ ଟିକେ ପକେଇଦେବେ ବେଲେ ନିକେନ୍ ବଢ଼ିଆ ଲାଗ୍ସି ଦେଖବେ। ମୁଇଁ ବି ଗୁରସ୍ ପକେଇଛେଁ, ଭଲ୍ ଲାଗଲା। ଆରୁ ଆମର୍ ଗାଁରେ ବି ତ ଯେକୌଣସି ବି ରାଇ ଆଇଟମ୍ ରାନ୍ଧବେ କି ଯାହା ବି ରାନ୍ଧବେ, ଗୁରସ୍ ଟିକେ ପକାସନ୍। ଦେଖବେ, କୁଲର୍ ଶାଗ୍ ରାନ୍ଧବେ କି ମୁନଗା ଶାଗ୍ ରାନ୍ଧବେ ବେଲେ ରାଇ ଗୁରସ୍ ଟିକେ ପକାବେ ବେଲେ ଭଲ୍ ଲାଗ୍ସି କି ନି କହ? ବଲେ ମୁଇଁ ସେଟା ସବୁଦିନ ଶିଖିଛେଁ। ଆର୍ ଯେନ୍ଟା ତ ଆମର୍ ବଡ଼ମାନେ କରବେ ସେଟା ଆମେମାନେ ବି ଶିଖ୍ମା ନା, ଶିଖ୍ଲେ କେନ ଜାନ୍ମା ଯେ। ପହେଲା ଭୁଲ୍ ହେବା, ତାପରେ ଭଲ୍ ହେବା ନା। ହେଥିର୍ ଲାଗି ମୁଇଁ ପହେଲା ଦିନେ ଦିନେ ରାନ୍ଧି ନି ଜାନୁଥାଇ, ତାପରେ ମୋର୍ ମା'କେ ଦିନେ ପଚରାଲି। ଆଉ ମୋର୍ ମା ହେଟା ବତେଇଦେଲା, ବୁଇରେ ଏନ୍ତା ଏନ୍ତା କରବୁ ବୋଲିକିରି ବତେଇଦେଲା। ଆର୍ କାକେର୍ କେ ଛୁଆ ଛୁଆ କରି କାଟିଦେବୁ, ଆର୍ ତେଲ୍ ସୁର୍ଷୋ ଦେଇଦେବୁ, ଆର୍ ପହେଲା କାକେର୍ କେ ଦେଇଦେବୁ, ଆର୍ ତାପରେ ଟିକେ ହେଇଗଲା ପରେ ରାଇକେ ପକେଇଦେବୁ ବୋଲିକିରି ବତାଲା, ନାହେଲେ ରାଇ ପିତା କରସି ବଏଲା। ଆର୍ ସବୁ ହେଇସାରିଲା ପରେ ଗୁରସ୍ ଟିକେ ରୁକିଦେବୁ ବୋଲିକିରି ବତେଇଥିଲା। ମୁଇଁ ହେନ୍ତା କରିଥିଲି ବଲ ତ, ଆର୍ ବଢ଼ିଆ ଲାଗୁଥିଲା ବି ରାଇ, ମାନେ ଖାଇଲେ ଯେ ରାଇ ବଢ଼ିଆ ଲାଗୁଥିଲା ବୋଲିକିରି କହେଲେ। ଆରୁ ଦେଖୁନ୍, ହେନ୍ତା କି ରାଇ ରାନ୍ଧବେ ବେଲେ ମା ମାନେ କି ଶାଶ୍ ମାନେ ଯିଏ ବି ବତେଇଦେବା ରାଇ ମାନେ ରାନ୍ଧବା, ଯେକୌଣସି ବି ଆଇଟମ୍ ହଉ, ରାନ୍ଧବାଟା ପୂର୍ବର ହିସାବରେ ରାନ୍ଧବା ବେଲେ ଦେଖିବେ ବଢ଼ିଆ ଲାଗ୍ସି। ଆର୍ ସିଆଡ଼େ ମୋର୍ ଦାଏଲ୍ ସିଟି ଯେ ସିଟି ମାରୁଥାଏ, ଦୁଇଟା ସିଟି ମାରଲେ ହେଇଯାଏସି ବଲ ତ। ଆର୍ ମୁଇଁ ଭାତ୍ ଦେଖଲି ଯେନ୍ତା ନି ଫୁଟବାର୍ ବାଗିର୍ ଲାଗଲା ନିକେ, ଟାଇମ୍ ହେଇଗଲାନ। ଟାଇମ୍ ଦେଖି ଦେଖି ମୁଇଁ ଏକ୍ଚୁଆଲି ଘଣ୍ଟା ଦେଖି ଦେଖି ମୋର୍ କାମ୍ କରସି। ଯଦି 8:30 ହେଇଗଲା ବେଲେ ମୋର୍ ଟୁକେଲ୍ ପଲେଇ ଆଏସିନ କିନି, ଏତ୍କେ ଗଧା ପଧା କରବା ବିଚିରି କାଁ କରବା ସେ ହେଲେ। ତାର୍ ଟେମ୍ପୁ ତ 9:15 ତକ୍, 9:15, 9:30 ବଜେ ଭିତରେ ପଲେଇ ଆଏସି ବଲ ତ, ପ୍ରାୟ 9:15, 9:20 ତକ୍ ଆଏସି। ବେଲେ ରନ୍ଧା ବଢ଼ା ସବୁ କରିଦେଇକି ରେଡ଼ି କରିଦେଇଥିବ, ସେ ଖାଇ ପିଇକି ରେଡ଼ି ହେଇଥିବା ବେଲେ କେନ। ଆର୍ ଦେଖବ ତପଲା ତପଲା ଭାତ୍ ବେଲେ ଛୁଆ ଲୋକମାନେ ଖାଇ ନି ପାରନ୍ କିନି। ବେଲେ କେତେବେଲେ ହେଲେ ରାନ୍ଧବ କହ? ଆର୍ ସିଆଡ଼େ ହେଥିରେ ଜଲ୍ଦି ଜଲ୍ଦି ବଇଲି ଆର୍ ଭାତ୍ କେ ନିକେ ତେଜି ଦେଲି, ଯେନ୍ତା ଜଲ୍ଦି ଫୁଟବା ବୋଲିକିରି ଭାତ୍ କେ। ଆରୁ ଅଲଗା ଦିନ ନିକେ ମୁଇଁ ବୁଇ ଲାଗି ଖାଲି ଭାତ୍ ରାନ୍ଧି ଦେସି। ତ ମୁଇଁ ବୁଇକେ ବଏଲି କି ରୁଟି ନେଇଯିବୁ କାଁ ବଏଲି ଯେ ରୁଟି ନି ନିଏ ମାମୁଁ ବଏଲା। ଆରୁ ମୁଇଁ ପୁରୀ ନେଇଯିମି, ପୁରୀ ଆର୍ ଚିନି ନେମି ବଏଲା। ପୁରୀ ଆର୍ ଚିନି ପରେ ଭଲ୍ ଲାଗ୍ସି ପରେ ଖାଏବାର୍ ଲାଗି ବଏଲା। ଏକ୍ଚୁଆଲି ଭଲ୍ ଲାଗ୍ସି ବଲ ତ। ଇଟା ତାପରେ କାଁ ହେଲା କି ଆମ ଘରେ ଦେଖିଲି ମୁଇଁ ଆଲୁ ଗୁଠେନିନ ବଏଲେ ସକାଲ୍ ବେଲା ତାହାକୁ ପଠାଲି ଯେ ସେ ନିକେ ତାକର୍ ମିଟିଂ କାଣା କାଣା ବଏଲେ। ଦେଖିଲି ଆଲୁ ନି ଥାଇ ବଏଲେ ପାଖେ ଆର ଆଲୁ ଘିନି ଗଲି। ତାହାକୁ ତିନ୍ ଚାର୍ ଥର୍ କହେଲି, ଯ ହୋ ଆନିଦେବ ଗା, ଆନିଦେବ ବଏଲେ। ଆରେ ବାହାରର୍ କବାର୍ କରବ, ଘରର୍ କବାର୍ କରବ ବଏଲେ ଟାଇମ୍ ହେବା କେଁ କହ ତ, ନି ହୁଏ ନା। ବାକି ସେ ତାକୁ ଆନିଦିଅ ବଏଲେ କେତେବେଲେ ନି ଆନିଦେଲେ ହେଟା। ଆର୍ ରାନ୍ଧି ରୁନ୍ଧା ଦେଲି ବଲ ତ, ଆଇଲି ବେଲକେ ବୁଇକେ ବଟେଇ ଦେଲି ଆରୁ ନିକେ ମୁଇଁ ମୋର୍ କବାର୍ କରି ବସଲି ବେଲକେ ଏତ୍କେ ପଲେଇଗଲା ଲାଇନ୍। ମୁଇଁ ମୋର୍ କବାର୍ କଲି। ଏଟା ବହୁତ୍ ଜୋର୍ ଭୋକ୍ କରିଥିଲା, ମୋର୍ ଜୀବନ୍ ଜାନ୍ ଛାଡ଼ି ଯିବାର୍ ପେଟେ ପୁରା ନିକେ କାଣା କାଣା ମାନେ ହେଇଯାଉଥିଲା ମୋର୍ ପେଟେ ବଏଲେ ମୁଇଁ ତରତର୍ ରୁଟି ତରକାରୀ ଆନ୍ଲି ଆର୍ ମୁଇଁ ଖାଇଦେସି ବଏଲି। ଦେଖୁନ୍, ଆରୁ ଲାଇନ୍ ଯାଇଥିଲା, ଅନ୍ଧାର୍ ଅନ୍ଧାର୍ ଦିଶୁଥିଲା ବଲ ତ। ହେଟା ଖାଇ ଖୁଆ ମତେ ବହୁତ୍ ଭୋକ୍, ତାମାନେ କେ ଜାନେ ମୋର୍ ପେଟେ କାଣା ହେଇଯାଇଥିଲା ନ କାହେଲେ। ମୁଇଁ ତରତର୍ ହେଟା ରୁଟି ଦୁଇ ପଟ ଆନ୍ଲି ଆର୍ ତରକାରୀ ଆରୁ ଖାଇଦେସି ପରଟା ବଏଲି। ଭଲ୍ ଲାଗଲା ପରଟା ଖାଇଲାକେ ବଲ ତ। କାହା କାହାକେ ସକାଲର୍ ବ୍ରେକଫାଷ୍ଟ ପରଟା ଭଲ୍ ଲାଗ୍ସି ଯେ ଆପଣମାନେ ମତେ କମେଣ୍ଟ ମାଧ୍ୟମରେ ବତାବେ। ଆର୍ ଦେଖବେ, ଏଇଟା ମିର୍ଚା ମୁଇଁ ଚାବିକିରି ଖାଏସି, ମତେ ମିର୍ଚା ବହୁତ୍ ଭଲ୍ ଲାଗ୍ସି ରାଗ୍ ରାଗ୍ କରୁଥିଲେ। ଆରୁ ଏଟା ଦେଖୁନ୍, ସବୁ କାମ୍ ସରିଗଲା, ରନ୍ଧା ବଢ଼ା ଖାନା ପିନା ସବୁ ସରିଗଲା। ଆଉ ଏଇଟା ମତେ ନିକେ ଜର୍ ଜର୍ ବାଗିର୍ ଲାଗଲା ବଏଲେ କାଁ ହେଲା ଯେ ନିକେ ମତେ ସନ୍ଧ୍ୟା ଟାଇମ୍ ହେଲେ ନିକେ 2 ଦିନ୍ ହେଲା ନ ନିକେ ଟଟି ମୁଡ୍ ବସି ଯାଇକିରି ଜର୍ ଜର୍ ବାଗିର୍ ଲାଗୁଛେ। ବାକି ଭାଗ୍ୟ ଥିଲେ ଏନ୍ତା ପିଲା ମିଲସି ବାଗିର୍ ଲାଗ୍ସି। ଦେଖୁନ୍, ମତେ ଟିକେ ଭଲ୍ ନି ଲାଗବାର୍ ବଏଲି ଯେନ୍ତା ନିକେ କମଲ୍ ଆନ୍ଲା, ଉଢ଼େଇ ଦେଲା, ଆରୁ ଏଇଟା ମତେ ଭିକ୍ସ ଲଗେଇଦେଲା। ଲଗାଲା ମାନେ ଛୁଆ ଲୋକ୍ ତ ବିଚରା ନାକେ ଏନ୍ତା ଲଗେଇ ଦଉଥିଲା ବଏଲେ ଜଲି ଯିବା ବଏଲି। ଆରୁ ଦେଖୁନ୍, ବହୁତ୍ ଖାସି ହଉଛେ। ସନ୍ଧ୍ୟା ଟାଇମ୍ ହେଲେ ନିକେ ମତେ ଜର୍ ହଉଛେ, ଯେଟା ନିଜେ ବୋଲୁଥିଲି କି ଦେଖେଇଦେମା ଟିକେ ହସ୍ପିଟାଲ୍ ଯାଇକରି, ହସ୍ପିଟାଲ୍ ଥି ଚେକ୍ କରିଦେମା, ଭାଇଲ୍ କାଣା ଟେଷ୍ଟ ଫେଷ୍ଟ କରବା କାଁ ବୋଲିକରି କହୁଥିଲେ। ଆରୁ ହେଟା ମୁଇଁ ଦିପହରେ ଟିକେ ଶୁଇମି ବୋଲି ଭାବୁଥିଲି। ମୁଇଁ ମୋର୍ ଭିଡିଓକେ ଇନ ଏଣ୍ଡ କରୁଛେ। ଆପଣମାନେ ବାଏ।